ତ ତମମାନର ସପୋର୍ଟ ଦ୍ୱାରା ମୁଇଁ ନେଇ ପାରବି ଭାଇମନ। ଆର୍ ସପୋର୍ଟ ବୋଲେ କାଟା ଭାଇମନ, ତମର ଦେଖବାରଟା, ଲାଇକ୍ କରବାରଟା, ସେୟାର କରବାରଟା, ଆଦିବାସୀ ଭାଷା କୋରାପୁଟିଆ ଭାଷା ମିଶା ଲୋକ୍ ଜାଣବା ନା ଭାଇମନ। ଆମ ତ ଭୁବନେଶ୍ୱର ସେପଟେ ତ ନା ଜାନେ ତ ଭାଇମନ, ସେଥିଲାଗି କରି ନାଇଁ କି ଆମର କୋରାପୁଟିଆ ଭାଷାକେ ମିଶା ନାଇଁ କି ଆଗକୁ ନେବାକେ ଚେଷ୍ଟା କରବୁ ଆମେ। ଏଟା ତ କଣ୍ଟିନ୍ୟୁ ଚାଲସିଛେ, ଏଟି ଏକା ଭିଡ଼ିଓ ମୁଇଁ ବନେଇತಿରଲି। ମୁଁ ଦେଶିଆ ବ୍ଲଗିଂ ନେ ଭିଡ଼ିଓ ନାଇଁ ବନେଇତିରଲି। ଆରେ ହେବେ ମୁଁ ଦେଶିଆ ବ୍ଲଗିଂ ନେ ଭିଡ଼ିଓ ଷ୍ଟାର୍ଟ କରବି ଭାଇମନ। ଇଥି ମିଶା ଡେଲି କଣ୍ଟିନ୍ୟୁ ଭାବରେ କଣ୍ଟେଣ୍ଟ ମନ ବନେଇବି। ତ ଖତରନାକ କଣ୍ଟେଣ୍ଟ ମନ ବନେଇବି। ଖାଲି ଦେଶିଆ ଭାଷା ନେ ଏକା ଭାଇମନ, ମୁଁ ଖାଲି ଦେଶିଆ ଭାଷା ଏକା, ମୁଁ ଦେଶିଆ ବ୍ଲଗିଂ ବୋଲେ ଖାଲି ଦେଶିଆ ଭାଷା ଏକା ଭାଇମନ। ଆମର ଦେଶିଆ ଭାଷା ମିଶା, ଆମର ଆଦିବାସୀ ଭାଷା କୋରାପୁଟିଆ ଭାଷା ମିଶା ଲୋକ୍ ଜାଣବା ନା ଭାଇମନ। ଆମର ଖାଲି ଉମରକୋଟ, କୋରାପୁଟ ହେତ୍କିନୁ ଲୋକ୍ ନାକା ଆମ ଦେଶିଆ ଭାଷା କୋରାପୁଟିଆ ଭାଷା ଜାନେ। ତାରେ ସେପଟେ ତ ଭୁବନେଶ୍ୱର ସେପଟେ ତ ନା ଜାନେ ତ ଭାଇମନ, ସେଥିଲାଗି କରି ନାଇଁ କି ଆମର କୋରାପୁଟିଆ ଭାଷାକେ ମିଶା ନାଇଁ କି ଆଗକୁ ନେବାକେ ଚେଷ୍ଟା କରବୁ ଆମେ। ତ ଆଗକୁ ନେବାକେ ଚେଷ୍ଟା କରବୁ, ଆହୁରି ଆଗକୁ ନେବାରେ ହେଲେ ନାଇଁ କି ତମମାନକେ ସପୋର୍ଟ ଦରକାର ଭାଇମନ। ଆମର ଭାଷା, ଆମର ଆଦିବାସୀ ଭାଷା ଆଗକୁ ନେବାକେ ହେଲେ ଆମର ଦେଶ ଲୋକ୍ ପୁରା ସପୋର୍ଟ ଦରକାର। ତ ଆମେ ଭାଷା ମାନେ ଯେକୌଣସି ମାନେ ଯୋନ୍ଟା ଭାଷା ମିଶା ହଉ ଭାଇମନ, ହିନ୍ଦୀ ହଉ, ଓଡ଼ିଆ ହଉ, କି ଏପଟେ କଳାହାଣ୍ଡିଆ ହଉ କି ସମ୍ବଲପୁରିଆ, ଏପଟେ ଛତିଶଗଡ଼ ବସ୍ତରିଆ, ଛତିଶଗଡ଼ିଆ, ଏପଟେ ଆମର ରାୟଗଡ଼କେ ମିଶା ରାୟଗଡ଼ ବୋଲେ କହେବା, ଆହେ ଭାଷା ମିଶା ସବୁ ଭାଷାକେ କହେବୁ ଭାଇମନ, ସବୁ ଭାଷାନେ ଆମେ ଭଲ ପାଇବାର ଦେବୁ। ତ ସେ ଭାଷା ମନ ମିଶା, ଅଲଗା ଅଲଗା ଭାଷା ମନ ମିଶା ଭଲ୍ ଲାଗ୍ସି ଶୁଣବାକାଛେ। ଏପଟେ କଳାହାଣ୍ଡି ସମ୍ବଲପୁରିଆ ଭାଷା ମିଶା କହେବାକେ ଭଲ୍ ଲାଗ୍ସି। ଆମେ ଏନ୍ତି ଭାଷା ମନକେ ଆମେ ଘୃଣା ନା କରୁ ଭାଇମନ। ହେଲେ ଏବେ ଆମର ଖୁଦ୍ ଭାଷା, ଆମର ନିଜର ଭାଷା ଭାଇ, ଆମର ନିଜର ଭାଷା ହେଲା ଆମର ଦେଶିଆ ଭାଷା ଭାଇ। ଆମର କାଛେ ଭାଇ ଦେଶିଆ ଭାଷା। ଆର୍ ସବୁ ଲୋକ୍ କାଛେ ସବୁ ଲୋକର୍ ଭାଷା ଅଛି ଭାଇ। ଆମର ଭାରତ ନେ, ସାରା ଭାରତ ନେ ଅନେକ ପ୍ରକାର ଭାଷା ଅଛି। ଆମର ଓଡ଼ିଶା ନେ ଅନେକ ପ୍ରକାର ଭାଷା ଅଛି। ଆମର ଜିଲ୍ଲା ନେ ଅନେକ ପ୍ରକାର ଭାଷା ଅଛି ଭାଇମନ। ସେଥିଲାଗି କରି ନାଇଁ କି ଆମର ଦେଶିଆ ଭାଷା, ଆମେ ତ ଦେଶିଆ ଲୋକ୍ ଭାଇ, ଆମର କୋରାପୁଟିଆ ଲୋକ୍, ଆମର ଦେଶିଆ ଭାଷା ନେ କହେବୁ। ଆହୁରି ସବୁ ଭାଷାକେ ଆମେ ଭଲ ପାଇବାର ଦେବୁ, ସବୁ ଭାଷାକେ ଆମେ ସ୍ନେହ ଶ୍ରଦ୍ଧା ମାନେ ସ୍ନେହ ଭଲ ପାଇବାର ସବୁ ବୋଲେ ଏ ଭାଷାକେ ସପୋର୍ଟ କରବୁ ଭାଇମନ। ଆର୍ କହେବା କାଛେ ମିଶା ଭଲ୍ ଲାଗ୍ସି, ଶୁଣବା କାଛେ ଭଲ୍ ଲାଗ୍ସି। ସେପଟେ ଛତିଶଗଡ଼ ମିଶା ଅଛେ, ବସ୍ତରିଆ ଭାଷା ମାନେ ମିଶା ଅଛେ, ଭିଡ଼ିଓ ମାନେ ଦେଖିଲେ ମିଶା ମଜା ଲାଗ୍ସି ସେ ଭାଷା ମାନକେ। ସବୁ ଆମର ସମ୍ବଲପୁରୀ ଭାଷା ମିଶା ଅଛେ, ସବୁ ମଜା ଲାଗ୍ସି। ଓଡ଼ିଆ ଭାଷା ମିଶା ଅଛେ, ଆମେ ତ ଓଡ଼ିଆ, ସେ ବି ମୁଇଁ SB YouTuber ନେ ନାଇଁ କି, ତ ମୁଇଁ ତ ଓଡ଼ିଆ ନେ ଏକା ଭିଡ଼ିଓ ମାନେ ବନାବାଇ ସେ ଟାଇମ୍ରେ ସେ ତାନେ। ଆରେ ଇତାନେ ଦେଶିଆ ବ୍ଲଗିଂ ବୋଲେ ଆମର ଦେଶିଆ ଆଦିବାସୀ ଭାଷା ଭାଇ, ଆମର ଦେଶିଆ ଭାଷା, ଆମର ନବରଙ୍ଗପୁରିଆ, ଆମର କୋରାପୁଟିଆ, ଉମରକୋଟିଆ ଭାଷା, ଦେଶିଆ ଭାଷା, ସେଥିଲାଗି ମୁଇଁ ଭିଡ଼ିଓ ବନାଇବି। ଆଉରି ତମେମାନେ ତ ଭିଡିଓକେ କଣ୍ଟିନ୍ୟୁ ଭାବରେ ରହବ ଭାଇ, କଣ୍ଟିନ୍ୟୁ ଭାବରେ ଦେଖା ଭାଇମନ। ଆଉରି ଆମର ଭିଡିଓକେ ଲାଇକ୍ କରବା, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବା, ବେଲ୍ ଆଇକନ୍ ଗୋଟେ ରେସି ହେ, ତାନେ ଟିକେ ଅଣ୍ଟକି ନାଇଁ କି ଚେପେଇ ଦେବା। ଆଇତି ପୁରା ଟିଡ଼ିଙ୍ଗ କରି ଗରଜଲା ପରେ ନାଇଁ କି ଆମେ ଯେତେବେଲେ ନୂଆ ନୂଆ ଭିଡିଓମାନେ ହାଣବୁ ବେଲେ ନାଇଁ କି ଏଡ଼ିକି ବେଲେ ତମେ ଆଗତୁକ ଦେଖି ପାରବାସ ଭାଇମନ, ଆଗନୁ ଦେଖି ପାରବାସ। ତ କାଟା ବୋଲତେରଲେ କି ମୋର୍ ଚ୍ୟାନେଲ୍ କେନ୍ତା କରି ନାଇଁ ହେଇତେରଲା ଭିଡିଓ, ମୋର୍ ଚ୍ୟାନେଲ୍ ନାଇଁ କି କେନ୍ତା କରି ଭିଡିଓ ନାଇଁ ହେଇତେରଲା, 2025 ନେ କେନ୍ତା କରି ଆଇଲା ଭିଡିଓ, ହେଟା ମୁଇଁ କହିବି ଭାଇ, ନିଶ୍ଚୟ କହିବି, ମାନେ କହିବି ଏକା ଭାଇ, ଗ୍ୟାରେଣ୍ଟି କହିବି, ଗ୍ୟାରେଣ୍ଟି ନିଶ୍ଚୟ ବୋଲେ ଆମେ ଗ୍ୟାରେଣ୍ଟି କହିବି, ପାକ୍କା କହିବାଟା ଭାଇ। ତ ହେଟା ଭାଇ ବୋଲେ, ହଁ, ମୋର୍ SB YouTuber ଅଛେ ଭାଇ, ଆଇତି ମିଶା ଅଛେ। ଏଇଟା ତ 10K subscriber complete ହେଇଗଲା। ତାରପରେ ନାଇଁ କି ମୁଁ ଦେଶିଆ ବ୍ଲଗିଂ ଏଇଟା ଖୋଲି କରି ମାନେ ରଖିଦେଲି ବୋଲବା କଥା। ଏତ୍କିନୁ କାଟା ଏଇଟା ନାଇଁ କି ବୋଲେ ଭାଇ, ମୋର୍ ମେଲ୍ ଆଇଡି ଭାଇ, ଫୋନ୍କେ ରିସେଟ୍ କରଲି, କରବା କି ନାଇଁ କି ମୋର୍ ମେଲ୍ ଆଇଡି ଗୋଟେ ଖାତାନ ଲେଖିରଲି ଭାଇ। ତାର ପଛେ ଫୋନ୍କେ ରିସେଟ୍ କରଲି, ଫୋନ୍କେ ରିସେଟ୍ କରବା କି ନାଇଁ କି ମେଲ୍ ଲଗଇନ୍ କରଲି, ଇଟା ଲଗଇନ୍ ନାଇଁ ହେଲା ଭାଇ। ଆର୍ ଗୋଟେ ମୁଁ SB YouTuber ଆର୍ ଗୋଟେ ଚ୍ୟାନେଲ୍ ଅଛେ, ହେଟା ମୋର୍ ଲଗଇନ୍ ହେଲା, ଇଟା ମୁଁ ଦେଶିଆ ବ୍ଲଗିଂର ଲଗଇନ୍ ନାଇଁ ହେଲା। ତାର ପଛେ ଫରଗେଟ୍ ପାସୱାର୍ଡ ମିଶା ମାରଲି ଭାଇ, ଏଠି ମାରିଦେଲି ବୋଲେ ସେ ମେଲ୍ ଆଇଡି ଲଗଇନ୍ କରବାକେ ନାଇଁ କି ପାସୱାର୍ଡ don't match ବୋଲା, ନୋ ମ୍ୟାଚ୍ ବୋଲା ଭାଇମନ। ତାର ପଛେ ନାଇଁ କି ଫରଗେଟ୍ ପାସୱାର୍ଡ ମାରଲି, ପାସୱାର୍ଡ ମାରବାକେ ମିଶା ନାଇଁ କି ନା ହେଲା ଭାଇ। ବହୁତ ଟ୍ରାଏ କରଲି, ହେତେ ଟ୍ରାଏ କରଲି, ପୁରା ନାଇଁ ହେଲା ଭାଇ। ମନେ ଆରେ ଅଲଗା ଲୋକ ମୁଇଁ ସପୋର୍ଟ ନା, ଅଲଗା ଲୋକର ସପୋର୍ଟଟା ନାଇଁ ହେଲା ମୋର୍। ଆରେ ମୁଇଁ ଅଲଗା ଲୋକେ ଜଣେଇକି ନାଇଁ ପାରଲି, ମୁଇଁ ନିଜେ ନିଜେ ଏକା ମେଲ୍ ଆଇଡିକେ ଖୋଲବାକେ ଚେଷ୍ଟା କରଲି ଭାଇମନ। ଆର୍ ନହେଲେ ତ ଅଲଗା ଲୋକେ କହିପାରଲେ ନାଇଁ କି କେବେ ଖୋଲି ଦିରତି। ଆମେ ନିଜର ଚ୍ୟାନେଲ୍କେ ନିଜେ ଟିକେ ପରିଶ୍ରମ କରିବାକୁ ପଡ଼୍ସି ବୋଲିକରି ନିଜେ ଏକା ମୁଇଁ ମେଲ୍ ଆଇଡିକେ ନାଇଁ କି ଆଜି ପାଇପାରଲି ଭାଇମନ। ତ ଗୋଟେ ବର୍ଷ ରହିଗଲା ହେନ୍ତି ଭିଡିଓ ଅପଲୋଡ଼ ନା ହେଲା ବୋଲବାରେ ଭାଇମନ। ଫୋନ୍ ତ ରିସେଟ୍ କରଲି, ରିସେଟ୍ କରବାକେ ତ ମେଲ୍ ଆଇଡି ରିକଭର ନା ହେଲା, ଏତି କାଇ କରିବୁ ତାରି। ଆର୍ ଅଲଗା ଚ୍ୟାନେଲ୍ ମାନେ ମେଲ୍ ଆଇଡି ରିକଭର ହେଇଗଲା, ପାସୱାର୍ଡ, ଏଥିରେ ପାସୱାର୍ଡ ଟିକେ ଜାଣି ନାଇଁ ପାରଲି, ସେଥିର୍ ଲାଗି କରି ନାଇଁ କି ମେଲ୍ ଆଇଡି ରିକଭର ନାଇଁ ହେଲା। ତାର ପଛେ ମେଲ୍ ଆଇଡି ଲଗଇନ୍ କରଲି ନାଇଁ କି ଫରଗେଟ୍ ମାରବାକେ ମିଶା ନା ହେଲା, ଏନ୍ତି କରବାକେ ମିଶା ନା ହେଲା, କାହାର ସାହାଯ୍ୟ ଦ୍ୱାରା ମିଶା ମୁଇଁ କରି ନାଇଁ ପାରଲି, ବୋଇଲେ ଅଲଗା ଲୋକର ମୁଇଁ ସାହାଯ୍ୟ ନାଇଁ ନେଲି ଭାଇ, ମୁଇଁ ନିଜେ ଏକା ପରିଶ୍ରମ କରବାକେ ଚେଷ୍ଟା କରଲି, ନିଜେ ଏକା ଏଇଟା ମେଲ୍ ଆଇଡି କେନ୍ତି କରି ବାହାର କରଲେ ହେସି ବୋଲି କରି ଚେଷ୍ଟା କରଲି। ତାର ଲାଗିରେ ଆଜି ସେ ଗୋଟେ ଦିନ ଏଇ ଚ୍ୟାନେଲ୍କେ ମିଶା ଚଳାଇବାର ଅଛି, ଯେନ୍ତି କରି ମିଶା ଚଳାଇବାର ଅଛି ବୋଲି କରି SB YouTube ତ କଣ୍ଟିନ୍ୟୁ ଭାବେ ରେଲା ଭାଇ ଭିଡିଓ ମାନ। ଆରେ ଇ ମୁଁ ଦେଶିଆ ବ୍ଲଗିଂ, ଏଇଟା ତ ଆମର ଦେଶିଆ ଭାଷା ନେ କରବାଟା ଭାଇମନ। ତାର ଲାଗି ମୁଁ ଦେଶିଆ ବ୍ଲଗିଂ ତ 2000 ସବସ୍କ୍ରାଇବର କମ୍ପ୍ଲିଟ୍ ହେଲା ସେ, ତାର ଲାଗି କରି ନାଇଁ କି ଏଇଟା ମୁଇଁ ଛାଡ଼ିଦେଲେ ନା ହେ ବୋଲି କରି ନାଇଁ କି ଏଟାକେ ମେଲ୍ ଫେଲ୍ କରଲି, ମେଲ୍ କରଲି, ୟୁଟ୍ୟୁବ୍କେ ମେଲ୍, ଏ ଯୋଉ ପ୍ଲାଟଫର୍ମ ଯୋଉଟା ଇଏ କହିବା ହୁଏ, ମାନେ ପ୍ଲାଟଫର୍ମ ଗୋଟେ କାଛେ ଗୁଗୁଲ୍, ଏଟାକେ ନାଇଁ କି ତାକେ ମୁଇଁ ମେଲ୍ କରଲି, ମେଲ୍ କରବାକେ ମିଶା ନା ହେଲା ଭାଇ। ତାର ପଛେ ବହୁତ ଚେଷ୍ଟା କରଲି ଭାଇ, ହିଟା କରବାକେ ଅଛି। ଲୋକମାନକେ ମୁଇଁ ତାକର ସାହାଯ୍ୟ ଦ୍ୱାରା ମୁଇଁ ନାଇଁ କରଲି ଭାଇ, ନିଜେ ମୋର୍ ଖୁଦ୍ ମେଲ୍ ଆଇଡିକେ ନିଜେ କେନ୍ତି କରି ପାଇବି ବୋଲିକରି ମୁଇଁ ଚେଷ୍ଟା କରଲି। ତାର ପଛେ ଅନେକ ପ୍ରକାର ଭିଡିଓ ଦେଖିଲି, ବାକି ନାଇଁ କି ଦେଖିଲି ଏକା, ଲୋକମାନେ ଭିଡିଓ ଦେଖିଲି। ହେଲେ ବି ନାଇଁ କି କରି ଦିଆସ୍ କି କାଇଟା ଏଟା ଲୋକକେ କେନ୍ତା କରଲେ ହେସି, ହେଟା ତ ନାଇଁ ପଚାରଲି ଭାଇମନ। ପଛେ ନାଇଁ କି ମୋର୍ ସିଷ୍ଟମ୍ ଅଛି, କମ୍ପ୍ୟୁଟର ଅଛି, ତ ଡେସ୍କଟପ୍ ଅଛି, ସେଥି ଆର୍ ଗୋଟେ ମେଲ୍, ଇମେଲ୍କେ ନାଇଁ କି ଏନ୍ତି କରି କରି ତାରପରେ ନାଇଁ କି ସେ ମୋ ମେଲ୍କୁ ଏଇ ମେଲ୍ ଫେଲ୍ ସବୁ ତାର ହେ କରଲି ଭାଇ, ମୁଁ ସେ ପଠେଇଲି ମୋର୍ ମେଲ୍କେ ନାଇଁ କି ମୋ ମେଲ୍ ଆଇଡି ପାସୱାର୍ଡ ଖୋଲୁ ନାଇଁ ହେ ବୋଲି କରି ପଠେଇଲି। ତାର ପଛେ ନାଇଁ କି ଗୋଟେ ୟୁଟ୍ୟୁବର ଭାଇ କହୁଥିଲା 24 ଘଣ୍ଟା, 48 ଘଣ୍ଟା ଭିତରେ ହେଇଯାଇସି ବୋଲି କହିଥିଲା। ତାର ପଛେ ନାଇଁ କି କରଲି, କରବାକେ 48 ଘଣ୍ଟା ହେଇଗଲା। ତାର ପଛେ ଆଜି ମେଲ୍କେ ରିକଭର କରି ପାରଲି ଭାଇ ମୁଇଁ। ତାର ଲାଗି କରି ଆଜି ନେ ଏକା ମୋର୍ ଭିଡିଓ ସୁଟିଂ ଆରମ୍ଭ ହେସି, କଣ୍ଟିନ୍ୟୁ ଭାବରେ ଦେଶିଆ ବ୍ଲଗିଂ ଷ୍ଟାର୍ଟ ହେସି ଭାଇମନ୍। ତ ଏତ୍କି ଦିନ ନାଇଁ ହେଇଥିଲା, ବହୁତ ଦୁଃଖ ମିଶା ଲାଗୁଥିଲା, କାଏଁ ନା ବୋଲେ 2K subscriber ହେଇକରି, 2K subscriber ହେଇକରି ବୋଲିକରି ଛାଡ଼ିଦେଲେ ତ ନାଇଁ ହେ ଭାଇମନ୍। ସେଥିର୍ଲାଗି କରି ମୁଇଁ ଇ ଚ୍ୟାନେଲ୍କେ ଆଗେକେ ମିଶା ନେବାକେ ଚାହିଁବି ଅଛେ, ଆରେ ଆମର୍ ଭାଷା ମିଶା ଆଗେ ନେବାକେ ଚାହିଁବି ଅଛେ। ତ ତମମାନର୍ ସପୋର୍ଟ ଦ୍ୱାରା ମୁଇଁ ନେଇ ପାରବି ଭାଇମନ୍। ଆରେ ମୁଇଁ ତ ନିଜେ ନାଇଁ ହେ, ମୁଇଁ ନିଜେ ନେଇକେ ନାଇଁ ପାଇ ଭାଇମନ୍। ହେଲେ ତମର୍ କିଛି ସପୋର୍ଟ ଦ୍ୱାରା ଏକା ମୁଇଁ ନେବି। ହେଲେ ମୋର୍ ଭାଷା ନାଇଁ କି ପ୍ରୟୋଗ କରି କରି, ଆଗକୁ ଯାଏସି। ତମର୍ ସପୋର୍ଟ, ସପୋର୍ଟ ବୋଲେ କାଁଟା ଭାଇମନ୍, ତମର୍ ଦେଖବାରଟା, ଲାଇକ୍ କରବାରଟା, ସେୟାର କରବାରଟା, ଆର୍ କମେଣ୍ଟ କରବାରଟା, ସବସ୍କ୍ରାଇବ୍ କରବାରଟା, ହେଟା ମାନେ ହେଲା ତମର୍ ସପୋର୍ଟ ଭାଇ। ଖାଲି ମୋର୍ କହି ଚାଲବାରଟା ଭାଇମନ୍, ମୋର୍ ବୋଲେ ନାଇଁ କାଁଟା, ଏଟା କାଁଟା ହେଲା, କେନ୍ତା ହେଲା, ହେଟା ଦେଖବା, ବ୍ୟାକଗ୍ରାଉଣ୍ଡ ନେ କେନ୍ତା ଅଛି, ପଛବାଟ କେନ୍ତା ଅଛି, ଏଟା କେନ୍ତା ଦିଶଲା, ହେଟା ମୋର୍ ଦେଶିଆ ଭାଷା ନେକେ ବନାଇବାଟା। ସେଥିର୍ଲାଗି କରି ନାଇଁ କି, ତମେ ମନ୍ ଲାଷ୍ଟ ପର୍ଯ୍ୟନ୍ତ ଦେଖବାସ୍, ଭଲ୍ ଲାଗଲେ ମିଶା ଲାଇକ୍ କରିଦେବାସ୍, ନା ଲାଗଲେ ମିଶା ଲାଇକ୍ କରିଦେବାସ୍ ଭାଇମନ୍। ଏଟା କିଛି ନାଇଁ ଭାଇମନ୍, ମୁଁ କଣ୍ଟିନ୍ୟୁ ଭାବରେ ଚାଲସି। ଦେଖ, ତ ଇ ଚ୍ୟାନେଲ୍ ମୁଇଁ କହିଦେଲି ଭାଇମନ୍, ମୋର୍ ପରିଶ୍ରମ ଆରି ମେଲ୍ ଆଇଡି କେନ୍ତା କରି ପାଇଲି, ଏଟା ମୁଇଁ ତ କହିଦେଲି ଭାଇମନ୍। ତ ମୁଇଁ ନିଜେ ଚେଷ୍ଟା କରବାକେ ଚାହିଁଲି, ମେଲ୍ ଆଇଡି କେନ୍ତି କରି ବାହାର କରବାକେ ଚାହିଁଲି ବୋଲିକରି। ବାକି ଗୋଟେ ମେଲ୍ ଆଇଡି କି ନାଇଁ କି ଖାତା ନେ ନାଇଁ କି ଲେଖିରଲି ଭାଇମନ୍, ହେଲେ ପାସୱାର୍ଡ଼କେ ନାଇଁ ଲେଖିରଲି, ପାସୱାର୍ଡ଼କେ ନାଇଁ ଜାନିରଲି। ପରେ ରିସେଟ୍ ମାରବାକେ ମେଲ୍ ଆଇଡି ପାସୱାର୍ଡ଼ ମାଙ୍ଗଲା, ଓପେନ୍ କରବାକେ ପାସୱାର୍ଡ଼ ମାଙ୍ଗଲା। ପାସୱାର୍ଡ଼ ମାଙ୍ଗବାକେ ନାଇଁ କି, ଏନ୍ତି କରି ପାସୱାର୍ଡ଼ ଫରଗେଟ୍ ମାରିଦେଲି। ଫରଗେଟ୍ ମାରବାକେ ମିଶା ନାଇଁ ହେଲା। ହେଲେ ଫରଗେଟ୍ ମାରବାକେ କାଁ ହେଲା, ଆର୍ ହେ କରବାକେ ଲାଗଲା। ତାର୍ ପଛେ ନାଇଁ କି ମେଲ୍କେ OTP ଭେଜବାକେ, OTP ପଠାଇବାକେ ପଡ଼ଲା। OTP ପଠାଇ କରି ମିଶା ନାଇଁ କି, ହେଲେ ମେଲ୍ ଓପେନ୍ ହେଇରଲେ ତ OTP ଆଇସି ଭାଇମନ୍, OTP submit କରବି। ହେଲେ ମେଲ୍ ତ ଓପେନ୍ ନାଇଁ ହେଲା, କେନ୍ତା କରି OTP submit କରବି, ମେଲ୍କେ OTP ଆଇସି? ତ ବହୁତ ଚେଷ୍ଟା କରଲି ଭାଇମନ୍, ତ ଏତ୍କି ଚେଷ୍ଟା କରବାକେ ଏନ୍ତି କରି କରି ମୋର୍ ହାର୍ ଗୋଟେ ମେଲ୍କେ ନାଇଁ କି ଲଗ୍ଇନ୍ କରି, ଇମେଲ୍କେ ନାଇଁ କି ଇଏ କରି କରି ନାଇଁ କି ଆର୍ ଗୋଟେ ମେଲ୍ ତେ ଇଏ କରି କରି ଇମେଲ୍କେ ଆଜି ପାଇଲି ଭାଇମନ୍ ଆଇଡି ପାସୱାର୍ଡ଼, ମୋର୍ ପାସୱାର୍ଡ଼ ମିଶା ପାଇଲି। ଏତେ କଥା ଭାଇମନ୍, ଏତ୍କି ରହେଲା। ଆର୍ ଯୋଉନ୍ ମନ୍ ଯଦି ଏନ୍ତି ମୋର୍ ଦ୍ୱାରା ସାହାଯ୍ୟ କରବାକେ ଅଛି, ମାନେ ମୋର୍ ଦ୍ୱାରା ସାହାଯ୍ୟ ପାଇବାକେ ଅଛି ବୋଲେ ନାଇଁ କି ମେସେଜ୍ କରବାସ୍, DM କରବାସ୍, ସବୁ କରବାସ୍ ଭାଇମନ୍। ଇନଷ୍ଟାଗ୍ରାମ୍ ନେ ଯାଇକରି ମିଶା DM କରି ପାରବାସ୍। ମୁଇଁ ସପୋର୍ଟ କରବି ତମମାନକେ। ବାକି ମୋର୍ ଯଦି ଇଏ ଅଛି ବୋଲେ ନାଇଁ କି କାଲି ଅଛି, ମାନେ ଇଏ କିଛି ମକେ ସୁଯୋଗ ରେସି, ମୋର୍ ଯଦି ଏଡ଼କି ବେଲେ ସୁଯୋଗ ରେସି, କିଛି କାମ ନାଇଁ କରୁଥିଲେ ବି, ଏଡ଼କି ବେଲେ ନାଇଁ କି ଟାଇମ୍ ରେସି ବୋଲେ, ହେଡ଼କି ବେଲେ ମୁଇଁ ତମକେ DM କରଲେ ମିଶା ନାଇଁ କି ମୁଇଁ ରିପ୍ଲାଏ ଦେବି ଭାଇମନ୍, ଆରେ କରିପାରବି। ଆରେ ଟିକେ ତ ଖାଇଟା ଭାଇମନ୍ ବୋଲେ, ଟିକେ ମିଶା ପେଡ୍ ସର୍ଭିସ୍ ରେସି ଭାଇମନ୍। ତ ପେଡ୍ ସର୍ଭିସ୍ ଟିକେ ମିଶା ରେସି ଭାଇମନ୍, ଏଟା ତ କିଛି ଚ୍ୟାନେଲ୍ ତ ପେଡ୍ ସର୍ଭିସ୍ ହେଲେ ତ ଟିକେ ମିଶା କିଛି କରିପାରବା ଭାଇମନ୍। ହାର୍ ତ ବହୁତ ଆମର ବଡ଼ ବଡ଼ ୟୁଟ୍ୟୁବର ମିଶା ଅଛେ ତ ଭାଇମନ୍, ସେ ମିଶା ପେଡ୍ ସର୍ଭିସ୍ ଏକା ନେବାଇ ପେଡ୍ ସର୍ଭିସ୍। ତ ମୁଁ ଏଧିକ୍ ପେଡ୍ ସର୍ଭିସ୍ ନାଇଁ ନେ ଭାଇମନ୍, କମ୍ ନେବି ମୁଇଁ। ମୁଇଁ ଦେଖିକରି ନେବି ଭାଇମନ୍, ଆମର ଦେଶିଆ ଲୋକ୍ ଯଦି, ହଁ ତ ଭାଇମନ୍, ଆମର ଦେଶିଆ ଲୋକ୍ ମାନେ ଏକା ବେଶୀ ଭୁଲ୍ ଭାଲ୍ ହେଇଥିରେସି, ସେଟା ମନକେ ମୁଇଁ ଦେଖିକରି କରି କରବି ଭାଇମନ୍। ହେଲେ ତମମାନର ସପୋର୍ଟ ଦ୍ୱାରା ମୁଇଁ ଆଜି ଆରେ ଭିଡ଼ିଓ କରିପାରଲି, ଆର୍ ଭିଡ଼ିଓ କରବାକେ ଇଚ୍ଛା ଲାଗଲା ଭାଇମନ୍। କେନ୍ତା ବୋଲେ ନାଇଁ କି ଆମେ ଭିଡ଼ିଓ କ୍ରିଏଟର୍ ଭାଇମନ୍, ୟୁଟ୍ୟୁବର ଆମେ, ତ ଭିଡ଼ିଓ ନା ବନେଇଲେ ଆମକେ ନା ହେ ଭାଇମନ୍। ଆରେ ଇଚ୍ଛା ନା ମାନେ ଭିଡ଼ିଓ କରବାକେ ଇଚ୍ଛା ଏକା ଲାଗ୍ସି ଭାଇମନ୍। ସେଥିଲାଗି କରି ମୁଇଁ ଇ ବନ୍ଧ ଲଗେ ଆସଲି, ବନ୍ଧ କଟା, ଏଇଟା ବଡ଼ଟା ବନ୍ଧ ଭାଇମନ୍। ଇ ବଡ଼ଟା ବନ୍ଧ ଲଗେ, ବରି ଗଛ ଲଗେ, ଏଥି ଗୋଟେ ଇଏ ଅଛି, ଇ ଲଗେ ଆସିକରି, ଥଣ୍ଡା ନେ, ଏବେ ତ ଥଣ୍ଡା ଟିକେ ଟିକେ ଆଇଲା ବେ ଭାଇମନ୍, ଥଣ୍ଡା ନେ ଭିଡ଼ିଓ ବନାଇ କରି, ତମର ମୋର ଅସୁବିଧା ତମକେ ସେୟାର କରଲି ଭାଇମନ୍। ଏତ୍କି ଏକା। ତୁମ ଭାବତେ ରହେବା ଯେ କେନ୍ତା କରି ତମର ଇଏ ମୋ ଦେଶିଆ ବ୍ଲଗିଂର ଭିଡ଼ିଓ ନାଇଁ ଆସିଛେ, କାଟ ନାଇଁ ଆସିଛେ, କାଁ ହେଲା, ତାର ଚ୍ୟାନେଲ୍ ଡିଲିଟ୍ ହେଇଗଲା କି, ସେ ଭିଡ଼ିଓ କରକେ ନାଇଁ ପାରଲା କି, ସେ ଭିଡ଼ିଓ କରକେ ନାଇଁ ପାରଲା କି, ସେ ତ ଭିଡ଼ିଓ ବନେଇକେ ନାଇଁ ଜାନେ, ତାର୍ ଲଗେ କରି ତାର୍ ଚ୍ୟାନେଲ୍ ଡିଲିଟ୍ ହେଇରେସି, କପିରାଇଟ୍ ଆସିରେସି ବୋଲି ସେନ୍ତି ଭାବତେ ରହେବାସ୍ ଭାଇମନ୍, ସେନ୍ତି କିଛି ନୁହେଁ ଭାଇମନ୍। ତ ମୋର୍ ଫୋନ୍କେ ରିସେଟ୍ କରଲି, ଫୋନ୍କେ ରିସେଟ୍ କରବାକେ ମେଲ୍ ଆଇଡି ରିଲା, ପାସୱାର୍ଡ଼ ତ ମୁଇଁ ନାଇଁ ଜାନିରଲି, ପାସୱାର୍ଡ଼କେ ନାଇଁ କି ଲଗେ, ଫରଗେଟ୍ ମାରବାକେ ମିଶା ନା ହେଲା ଭାଇମନ୍, ତାର୍ ଲାଗି କରି ଏତ୍କି ଦିନ୍ନୁ ମୋର୍ ୟୁଟ୍ୟୁବ୍ ନେ ଭିଡ଼ିଓ ନାଇଁ ଆଇଥିଲା। ଆଜି ଲେ କଣ୍ଟିନ୍ୟୁ ଭିଡ଼ିଓ ଆଇସି ଭାଇମନ୍ ଦେଶିଆ ବ୍ଲଗିଂ। ତ କାଇ କାଇ ଦୋକାଇ ଦେଖାଇବାଟା ମାନେ ଆମର ଆଦିବାସୀ ଭାଷାରଟା କାଇ କାଇଟା ମାନେ ଦୁନିଆ ପ୍ରକାର ଦେଖେଇବି ଭାଇମନ୍, ବାକି କଣ୍ଟିନ୍ୟୁ ଭାବରେ ରା। ତ ଆରେ ଭାଇମନ୍, ବେଶୀ ଲମ୍ବା ହେଇଗଲା ବେ, ବେଶୀ ଆରେ ଆଗକୁ ନା ଯାଏବେ, ଆରେ ଆଗେ ନାଇଁ ଯାଉବେ। ତ ଭିଡ଼ିଓଟା ଏଠି ମୁଇଁ ସମାପ୍ତ କରିବି, ଏଠି ମୁଇଁ ଭିଡ଼ିଓକେ ରଖିବି ଭାଇମନ୍। ଆହୁରି ଗୋଟେ ଭିଡ଼ିଓ ନେ ଦେଖା ହେବୁ ସବୁ ଲୋକକେ। ତ ରହିଲି ଭାଇମନ୍, ଜୟ ଜୁହାର।